ଜୁହାର, ଜୟ ମା ସମଲେଇ। ଆଉ ଆଜ୍ ଭିଡିଓ ବନାବାର ମାନେ ଏଟା କି ମୁଇଁ ଏଟା ଆପଣମାନଙ୍କୁ ଗୁଟେ ନୂଆ ଜାଗାକେ ଦେଖେଇ ନେମି। ଆଉ ସେ ଜାଗାର ନାଁ ହଉଛେ ଝରନପାଲି। ତ ହେଲୋ ଗାଇସ୍, ମୁଇଁ ଏଟା ପଲେଇ ଆଇଲିନ ଅଧା ବାଟକେ। ଏଟା ମୋର୍ ସାଇକେଲ ସାଙ୍ଗେ ମୁଇଁ ଏକଲା। ଆଉ ଏକଲା ଯିମି ବୋଲି ଭାବିଥିଲି, ଆଉ ସାଙ୍ଗ ସୁଙ୍ଗା କିହେ ନାଇନ, ତ ବେଲେ ଏକଲା ଯିବାର ମନ୍ ଲାଗଲା ବେଲେ ଏକଲା ପଲେଇ ଆଇଲି। ଆଉ ଗୁଟେ ଦେଖିକିନା ଏକଲା ଗଲେ ଟିକେ ଭଲ୍ ଲାଗ୍ବା ବୋଇଲି, ଆଉ ଏକଲା ପଲେଇ ଆଇଛି। ତ ଏଟା ଆମର୍ ଇନେ କୁଆରୀ ଅଛେ, ଏଟା ଇ ଜାଗାନେ କୁଆରୀ, ଆମର୍ ଗାଁର୍ କୁଆରୀ ନିକେ ଏଟା ଯାଏସନ୍। ଆଡ଼େ ତ ନୂଆ ରାସ୍ତାଟେ ଫେର୍ ବନେଇ ଦେଇଛନ୍, ଏଟା ଗୁଟେ ରାସ୍ତା ଥିଲା, ଆଉ ଇଟା ଫେର୍ ଗୁଟେ ନୂଆ ରାସ୍ତା ଏଟା ଭିତରେ ତ ବନେଇ ଦେଇଛନ୍। କାଁ ହେଲା ଯେ ବାଲି ଡଷ୍ଟ ଫଷ୍ଟ ପକାବାର୍ ଲାଗି ବନେଇଥିବେ ଏଇଟା। ଆଉ ଏଇଟା ଦେଖୁଛ, ଏଇଟା ଖେତ୍ ଖଲା ମହୁଲ୍ ଏବେ ପଡ଼ବା। ମହୁଲ୍ ମାନେ ବି ସେଟା ଉଣଉଛନ୍। ଆଉ ପୁରା ଆମର୍ ଆଡ଼େ ଗୁଟେ ଭଲ୍ ଲାଗ୍ସି, ପୁରା ଜଙ୍ଗଲି ଜାଗା ବୋଲି। ଆଉ ଆଜି ତ ସବୁ ସାଙ୍ଗମାନେ କିଏ କାମ୍ ପଲେଇ ଯାଇଛେ, କିଏ କଲେଜ ପଲେଇ ଯାଇଛେ, ବେଲେ ଆଜି ଟିକେ ଏକଲା ଏକଲା ଯାଉଁ ହେଦି ବୁଲି ବୁଲା କରି ଆଏମା। ଆଉ ବୁଲି ବୁଲା କିନା ଆଇଲେ ଭଲ୍ ଲାଗ୍ବା। ପଲେଇ ଆଇଲି ଏବେ। ଆଉ ସେନେ ମନ୍ଦିରଟେ ବି ଅଛେ, କଣ୍ଟା ଗୁଟେ ଅଛେ, ମାନେ ମନ୍ଦିର ଉପରେ, ଜଙ୍ଗଲ ଉପରେ ବି ମନ୍ଦିର ଅଛେ ସେନର୍। ଆଉ ହେବା ବେଲେ ଉପରକେ ଚଢ଼ମା, ଆଉ ଆଗକେ ଆଗକେ ଦେଖୁନ୍ କାଣା ହଉଛେ ଯେ। ବାଟି କେନ୍ତା କେତେ ଦୂରୁ ପୁହି କରି ପଲେଇ ଆଉଛେ ଚାଲତେଲ୍ ଚାଲତେଲ୍ ଲେଖା। ମାନେ ମେହନତି ଥିସନ୍ ଇମାନେ, ଆଉ ମେହନତ କରୁଛନ୍ କେତେ କେତେ ଦୂରୁ ଚାଲିକିନା, ହେନ୍ତା ପୁରା ଟୁପଲି ଗୁଟେ ବୋହିକିନା, ପୁରା ଧରିକିନା ସେଠି ସାମାନ ବିକବାର୍ ଲାଗି ପଲେଇ ଆସନ୍ ଗାଁ ଗାଁ ପୁରା। ମାନେ ବହୁତ ମେହନତ, ମାନେ କାଣା ନାଇଁ କରୁଛନ୍ ଲୋକମାନେ, ପଇସା କମାବାର୍ ଲାଗି ବହୁତ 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 କିଛି କରୁଛନ୍। ଆଉ ଦେଖ, ମୁଇଁ ଦୁହି ହାତକେ ମୋର୍ ଛାଡ଼ି ଦେଇଛେଁ ଆଉ ସାଇକେଲ ଚଲଉଛେଁ। ମାନେ ହେଇ ଆଇଲାନ, ଚାର ଫୁଲ୍ ଫୁଟିଛେ, ମାନେ ଗଛକେ ଦେଖି ପାରୁଛୁ ଚାଲ କି। ଓ ଭାଇ, ହାତକେ ଛାଡ଼ି ଦେଇଛେଁ ଆଉ ଚଲଉଛେଁ ମୁଇଁ। ଦେଖ, ଦୁଇ ହାତକେ ଛାଡ଼ି ଦେଇଛେଁ, ହମ୍ସ ଅଛେ ର। ଓ ଭାଇ, ମାରୋ ମୁଝେ ମାରୋ। ଉତିରାନ୍ତି ତାର ମାନେ ହାତକେ ଛାଡ଼ି ଦେଲେ ପୁରା ମଜା ଲାଗି ଯାଏସି ପୁରା। ଆଉ ଦିନେ ଆମର୍ ଜୁଡ଼କି ପୁଲିଆ ବୋଲସନ୍, ପୁଲିଆ ଗୁଟେ ଅଛେ, ଆଉ ପୁଲିଆନେ ମସ୍ତ ଲାଗ୍ସି ପୁରା। ଇଦି ତ ଏତ୍କି ଦୂର୍ ମୁଇଁ ଚାଲତେଲ୍ ଚାଲତେଲ୍ ପଲେଇ ଆସି ଆମର୍ ଗାଁ ନୁକା ଏକଲା। ଆଉ ଜଙ୍ଗଲ ରାସ୍ତା ଏକଲା ଆଇଲେ ମସ୍ତ ଲାଗ୍ସି ପୁରା। ଦେଖ, ମହୁଲ୍ ମାନେ କେନ୍ତା ଉଢ଼ଉଛନ୍ ଯେ। ଆଦି ବଡ଼ି ଗୁଟେ ଏଟା ମହୁଲ୍ ଉଢ଼ଉଛନ୍। ଆଉ ଇ ପୁଲିଆନିକେ ମୁଇଁ ଡେଲି ହେନ୍ତା, ମାନେ ହେନ୍ତା ସନ୍ଧ୍ୟା ଟାଇମ୍କେ ଆଏସି, ଠିଆ ହେସି ଇନେ, ମସ୍ତ ଲାଗ୍ସି ପୁରା। ଏକଲା ଏକଲା ଏତ୍କି ଦୂର୍ ତକ୍ ପଲେଇ ଆଏସି ମୁଇଁ ଗାଁ ନୁକା। ତ ଏଟା ମୁଇଁ କଦେଲପିଟା ଗାଁ ପାର୍ ହେଲିନ। ଆଉ ଏବେ ଏଟା ଏଛିନି ଜଙ୍ଗଲ ଟିକେ ପଡ଼ବା ଏବେ, ଏଛିନି ଜଙ୍ଗଲ ପଡ଼ି ବସବା, ମାନେ ଏନ୍ତା ପତରା ଟାଇପ୍ର ଘନ ଜଙ୍ଗଲ ରାସ୍ତା ଏ। ତ ଆମର୍ ଇ ଜାଗାନୁ ଆମର୍ ଜଙ୍ଗଲ ରାସ୍ତାଟା ପଡ଼ି ଯାଏସି, ଇନୁ ଷ୍ଟାର୍ଟ ହେସି ଜଙ୍ଗଲଟା। ଆଉ ମୁଇଁ କ୍ୟାମେରା କରି ପକଉଛେଁ, ଟିକେ ଦେଖବ ଆପଣମାନେ। ଆଉ ଦେଖ, ଇନୁ ଷ୍ଟାର୍ଟ ଜଙ୍ଗଲ। ଶେଷ ଲାଗିଗଲାନ ଏଇଟା ମତେ। ଆଉ ଗଲେ ସେନେ ଝରନ୍ ପାଏନ୍ ଆଉଥିସି, ସେନେ ବେଲେ ଟିକେ ପିଇମା ପାଏନ୍ ପୁନା। ନଲକୁଆଁ ବି ଅଛେ ଯେ, ଯେନ୍ଥିରୁ ହେଲେ ପାଏନ୍ ଟିକେ ପିଇଦେମା। ଆଡ଼େ ଜଙ୍ଗଲ ରାସ୍ତା ଏଇଟା ଦେଖୁଛନ୍। ହେଇଗଲାନ ପୁରା, କିନ୍ତୁ ମସ୍ତ ଲାଗୁଛେ ପୁରା। ଆଉ ଦୁଇ ଲୋକ୍ ଥିଲେ ଟିକେ ଭଲ୍ ଲାଗ୍ସି, ମାନେ ଭ୍ଲଗିଂ କରବାର୍ ଲାଗି ଯେ। ଆଜି ତ ସଭେ କିଏ ନାଇଁ ଥାଇ, ସଭେ କାମ୍ ବୁତା ମାନେ ବେଲେ ଯେନ୍ତା ହଉ ଚଲେଇଦେମା ଆଜକା। ଆଉ ଦେଖ, ମୁଇଁ ହାତ ଛାଡ଼ିକିନା ଏଟା ସାଇକେଲ ଚଲେଇ ଦଉଛେ। ଏଟା ଜଙ୍ଗଲର ଟିକେ ଭିଉ ଦେଖିଦିଅ, ତଲ୍ ଆଡ଼େ ଆଉ ଜଙ୍ଗଲ ଏଟା ଲାଗିଛି। ମାଗୋ ରେ, ଗୋଡ଼ ମାନେ ଚେଇ ଯାଉଛେ। ଆଉ ଚାଲ। କେତେ ରାସ୍ତା ଅଛି ତ ଆପଣ ଦେଖିପାରୁଥିବେ, କେତେ କେତେ ଦୂରଟି ଦେଖ, ପୁରା ବହୁତଟି ଦୂର ସେ ରାସ୍ତା ଯେନ୍ କେତେ କେତେ ଲମ୍ବା ଦିଶୁଛେ ଦେଖ, ପୁରା କେତେ ଲମ୍ବା। ହେଟା ଯାଇକିନା ଗୁଟେ ଟର୍ନିଂଟେ ଆଇବା, ତାର୍ ପରେ ଆମର୍ ଝରନପାଲି ମନ୍ଦିର। ଆଉ 5-6 କିଲୋମିଟର ହେଇଯିବା ଗାଁ ନୁ ଆମର୍। ତ ଫାଇନାଲି ମୁଇଁ ଇଟା ପଲେଇ ଆଇଲିନ। ଆଉ ଇଟା ସେ ଟର୍ନିଂ ଯେନ୍ କହୁଥିଲି, ଇଟା ସେ ଟର୍ନିଂ ଏ। ଆଉ ଇଟାର୍ ପରେ ଝରନପାଲି ସେ ମନ୍ଦିରଟା ଅଛି। ଇଟା ଟର୍ନିଂଟା ଆପଣମାନଙ୍କୁ ଦେଖେଇ ଦଉଛେଁ। ଇଟା ସେ ଟର୍ନିଂ ଏ। ଆଉ ହେଟା ଟର୍ନିଂଟା ମୋଡ଼ିଲେ ତାର୍ ମାନେ ପାନି ଟାଙ୍କିଟେ ବି ଇଥର ବନିଛେ କହନା ସେଟା। ଆଉ ସେଟା ଦେଖ, ଏଟା ସେ ଟର୍ନିଂ ଏ। ତ ଏବେ ଏଟା ଦେଖ, ସେ ଆମର ଟାଙ୍କିଟା। ତ ହେନେ ବବାଟେ ଥିଲା ବେଲେ ଟିକେ ଡର ଡର ଲାଗଲା, ମୁଇଁ ଭିଡିଓ ବନାବା ଲାଗି କେନ୍ତା ଲାଗିଗଲା ବେଲେ କିଛି କହି ନାଇଁ ପାରିଲି, ଚୁପଚାପ ରହିଗଲି। ଆଉ ଏଇଟା ସେ ଟାଙ୍କି, ଏଇଟା ଇଥର ବନୁଛେ, ଏଇଟା ଭଲସେ ନୁହେଁ ବି ବନେ। ଆଉ ଏଇଟା ମୁଇଁ ପଲେଇ ଆଇଲିନ ଏଇଟା। ଆଉ ଏଇଟା ଏବେ ତ ଫାଇନାଲି ଦେଖ, ମୁଇଁ ଏଇଟା ପଲେଇ ଆଇଲି। ଆଉ ଏଇଟା ମା'ଙ୍କର ଥାନ୍କେ ମୁଇଁ ପଲେଇ ଆଇଲି ଏଇଟା। ତ ଦେଖ। ମା ସମଲେଇ, ମୋର୍ ମା ସମଲେଇ। ଫାଇନାଲି ପହଞ୍ଚି ଗଲି। ମା ସମଲେଇ, ମୋର୍ ମା ସାଇକେଲକେ ରଖିଦେମା ଏଇଟା। ସମଲେଇ। ଆଉ କୃପା କର, ଏବେ ଦେଖେଇଦେମି ମନ୍ଦିରଟେ। ମା ସମଲେଇ, ମୋର୍ ମା ସମଲେଇ। ଚପଲକେ ରଖିଦଉ। କୃପା କର କୃପାମୟୀ ମା। ମା ଗୋ, ସ୍ନେହୀ ମା ଗୋ, ଗେହ୍ଲେଇ ମା ଗୋ, ତୁଇ ଗୋ ଶକ୍ତି ସ୍ୱରୂପା। ତ ଏବେ ଆମେ ଇ ସାଇଡ୍‌କେ, ଜଙ୍ଗଲ ସାଇଡ୍‌କେ ଟିକେ ଯିମା, କଣ୍ଟା ଉପରକେ ଯିମା। ଇ ସାଇଡ୍ ଉପରେ ବି ପୂଜା ହେସି, ପୁରା ପର୍ବତ ଉପରେ ପୂଜା ହେସି। ଆଉ ଏଟା ମାନେ କାର୍ତ୍ତିକ ପୁନି ଦିନେ ଏଟା ପୂଜାଟା ହେସି, କାର୍ତ୍ତିକ ପୁନି ଦିନେ ଏନ୍ତା ଇ ଜଙ୍ଗଲ ଉପରେ ପୂଜା ହେସି, ତଲେ ବି ପୂଜା ହେସି। ବଡ଼ ପୁରା ବହୁତ ଭିଡ଼ ଭାଡ଼ ସବୁ, ବହୁତ ଭିଡ଼ ବି ହେସନ୍ ଇନେ। ଆଉ ଆମେ ମାନେ ତ ଏଇ ପାଖର ଆଖର ସବୁ ମାନେ ଦୂରୁ ବି ଆଏସନ୍, ପାଖୁ ବି ଏନ୍ତା ଦେଖି ଦୁଖା ଆଏସନ୍। ଆଉ ଏବେ ନା ମହୁଲ ମାନେ ପଡ଼ବା କି ନି, ସେଥିର୍ଲାଗି ଗଛ୍ ତଲ୍ ମାନେ ଏଇଟା ପୁଡ଼େଇ ଦେଇଛନ୍, ମହୁଲ ଉଣାବାର୍ ଲାଗି ଲୋକ୍ ମାନେ। ଆଉ ଏଇଟା ମାନେ ଆଉ ସଫା କରବେ। ଏଇଟା ଦେଖ, ମହୁଲ ପଡ଼ଲାନ ଏଇଟା ଦେଖ। ଏଇଟା ମହୁଲ ମାନେ ପଡ଼ିଛେ। ଗୁଟେ ହାତେ ଚଲେଇକିନା ଫିର୍ ଚଘେନ୍‌ଥି ଏନ୍ତା ଭିଡିଓ ବନାବାଟା ଖତରନାକ। ତ ଏନେ ଝରଣାର ପାଏନ୍ ଅଛି, ଏଇଟା ରାସ୍ତା, ଏଇଟା ଏଇଥିରେ ଆଏସି ଝରଣାର ପାନି। ଏଇଟା ଶୁଖି ଯାଇଛେ, ମାନେ ଖରା ଦିନ ଆଇଲାନ ନା, ସେଥିର୍ଲାଗି ଏଇଟା ଶୁଖି ଯାଇଛେ। ଦେଖ, କେତେ ପଥର, କେତେ ଡାଙ୍ଗର, କେତେ କାଣା ଅଛି। ତେ ମୋବାଇଲ ଆଉ ଗୁଟେ ହାତେ ହ୍ୟାଣ୍ଡେଲ ଧରିଛେଁ ଯେ ପୁରା ଅଥା ଲାଗିଗଲା। ଆଉ ଏଇଟା ମୁଇଁ ଫାଇନାଲି ଏଇଟା ପଲେଇ ଆଇଲିନ, କଟାନି କି ପାଖକେ ପଲେଇ ଆଇଲିନ, ମାନେ ଉପରକେ ତ ଚଢ଼େ ନାଇଁ। ତ ପର୍ବତ ଉପରକେ ସାଙ୍ଗମାନେ ଥିଲେ, ଆଉ ଏକଲା ତ ସାହସ ନାଇନ ହେତିକି ଉପରକେ ଚଢ଼ବାର୍ ଲାଗି। ବେଲେ ଘେଣ୍ଟେ ଚଘଉଛେଁ, ଅଥା ଲାଗିଗଲାନ, ମୁଇଁ ଚାଲି ପକାଲି ପରେ, ସାଇକେଲ ଉତରିଦେଲି। ଆଉ ଏଡ଼େ ବଡ଼ ଚଘେନ୍ଟେ ଆଉ ଦେଖେଇ ଦଉଛେ ତମକୁ। ଦେଖ କେଡ଼େ ଚଘେନ୍ଟେ। ଆଉ ଇଟା ଫାଇନାଲି ସେ ଜାଗା ନିକେ ମୁଇଁ କଟା ଦେଖାମି ବୋଲୁଥିଲି, କଟା ନିକେ ଇଟା ଏବେ ଇଟା ପଲେଇ ଆଇଲିନ। ମାନେ ସାଙ୍ଗମାନେ ଆଇଲେ ଭଲ୍ ଲାଗ୍ସି ଫଟୋ ଫୁଟା ତାକର୍ ସାଙ୍ଗେ। ଦେଖ, ଲୋକମାନେ ଜଙ୍ଗଲ ମାନେ ହେଇକି ଆସିଥିସନ୍ ନା, ଯେ ସେଥିର୍ ଲାଗି ସାଇକେଲ ଫାଇକେଲ ମାନେ ରଖିଛନ୍ ନା ଜଙ୍ଗଲ ହେଇଛନ୍। ହେଥି ନାଇଁ ଦେଖାବାର କଥା, ଆମର ଭିଡିଓ ବନୁଛି ବୋଲି ପିଟବେ ବି। ଦେଖ, ଏନେ ଭୋଜି ଭୁଜା ପିକନିକ୍ କରସନ୍। ଏଇଟା ମୁଇଁ ପଲେଇ ଆଇଲି। ମାନେ ଏବେ ପାନିଟା ଶୁଖି ଯାଇଛେ କହେନ। ଏନେ ସାଇକେଲକେ ରଖିଦେମା। ଆଉ ଆମେ ପୁରା ଅଥା ଲାଗିଯାଇଛେ ଟିକେ, ଏନେ କଟାଟା ଦେଖିଦେମା। ତ ଫାଇନାଲି ଦେଖ କଟା, ଆଉ ଇଟା ସେ କଟା ଯେନ୍ଟା କହୁଥିଲି କି ମୁଇଁ। ଆଉ ଏବେ ପାନିଟା ଶୁଖି ଯାଇଛେ ବୋଧେ, ସେଥିର୍ ଲାଗି ଏନେ ପାନିଟା ନାଇଁ ଭରି। ଆଉ ଏଟା ପିକନିକ୍ ସ୍ପଟ୍ ବି ହେ, ମାନେ ବହୁତ ବହୁତ ଦୂର ଏଠାନକେ ବି ଭୋଜି କରି ଆଏସନ୍। ଦେଖ ପୁରା ବଢ଼ିଆ କଟା ଜଙ୍ଗଲ ତ ଦେଖି ପାରୁଥିବେ କେତେ ଭିତରକେ ମୁଇଁ ଆଇଛେଁ ଯେ, ହାତୀ ବି ଇନେ ରହେସନ୍। ଆମେ ସମ୍ବଲପୁରିଆ। ପର୍ବତଟା ଢାପି ହେଇଯାଇଛେ ହୋ, ଏଇଟା ନାଇଁ ଦିଶୁଥାଇ କ୍ୟାମେରାତେ। ତ ଫାଇନାଲି ଗାଇସ୍, ଆପଣମାନଙ୍କୁ ମୁଇଁ ସବୁ ଦେଖେଇଦେଲି, ଯେନ୍ ଯେନ୍ଟା ମୁଇଁ ତମକୁ ଦେଖାମି ବୋଲିଥିଲି। ଆଉ ଏଇଟା ଏବେ ଭ୍ଲଗ୍ ଆମର୍ ଏଣ୍ଡ କର୍ମା। ଆଉ ଇଥିର୍ ବି ପାର୍ଟ 2 ବନା ହେବା, ଯେନ୍ଟା କି ମୁଇଁ ସେ ପର୍ବତ ଉପରେ ବନାମି, ଯେନ୍ଟା ପର୍ବତ ଉପରେ ଯେନ୍ ପୂଜା ହେସି, ସେନେ ପାର୍ଟ 2 ଥି ଆଏବା ସେ ଭ୍ଲଗ୍। ଆଉ ପିଲା ଏତ୍କି ମେହନତ କରିଛେ, ଆଉ ପିଲାକେ ଲାଇକ୍, କମେଣ୍ଟ ଆଉ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଆଉ ଏତ୍କି ଦୂର ଆଇଛେଁ ଆପଣମାନଙ୍କର ଲାଗି, ଆପଣମାନଙ୍କୁ ଦେଖାବାର୍ ଲାଗି। ଆଉ।